ଜୁହାର, ଜୟ ମା ସମଲେଇ। ଆଜ୍ ଇ ଭିଡିଓ ମାଧ୍ୟମରେ ମୁଇଁ ଏନ୍ତା ଆପଣମାନଙ୍କର ସାମ୍ନାରେ ଆସ୍ମି ବୋଲି କେବେ ନାଇଁ ଭାବିଥି, ଯେନ୍ ଆଉ ଆସବାର୍କେ ପଡ଼ଲା, କାଏଁଯେ କି ସିଚୁଏସନ୍ ଏନ୍ତା ହେଇଗଲାନ। ଆଉ ସମସ୍ତେ ପୋଷ୍ଟ ବି ଆପଣମାନେ ଦେଖିପାରୁଥିବେ ଯେ ଆମର ଗୁଟେ ମାଟିର୍ କଳାକାର ଉପରେ ବହୁତ ଅନ୍ୟାୟ ହଉଛେ। ତ ସେଥିର୍ ବାବଦରେ ଆଜ୍ ଡିସ୍କସ୍ କର୍ମା। ଆଉ ତାର୍ ସାଙ୍ଗେ ସାଙ୍ଗେ ଆଜ୍ ମୁଇଁ ଯେହେତୁ ଆପଣମାନଙ୍କର ସାମ୍ନା ନିକେ ଆଇଛେଁ, ତ ଆଜ୍ ମୁଇଁ ସବୁ ଜିନିଷ୍ ଆପଣମାନଙ୍କର ସାଙ୍ଗେ କ୍ଲିୟର କରବାର୍ ଲାଗି ଚାହୁଁଛେ। ଆପଣମାନଙ୍କର ସାଙ୍ଗେ ମାନେ ମୋର୍ ୱେଲ୍ ୱିଶର୍ସ ମାନଙ୍କର ସାଙ୍ଗେ ନାଇଁ, ଯେତେ ବି ମୋର୍ ହେଟର୍ସ ମାନେ ବି ଅଛନ୍, ଆଜ୍ ତାଙ୍କର୍ ସାଙ୍ଗେ ବି ମୁଇଁ ଆଜ୍ ମୋର୍ ଫିଲିଙ୍ଗସ୍ ସେୟାର କରମି। ତାର୍ ପରେ ସେ ମୋର୍ ହେଟର୍ସ ମାନେ ବିଚାର କରବେ। ଯେ ଗୁଟେ ପୋଷ୍ଟ ସେ ଛଡ଼ା ହେଇଥିଲା ଯେ ପଶ୍ଚିମ ଓଡ଼ିଶାର କେନ୍ସି ବି ଆର୍ଟିଷ୍ଟକେ ଆମେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ। ତ ମୁଇଁ ଡାଇରେକ୍ଟ ତାଙ୍କୁ କହିକରି କିଛି ଭ୍ୟାଲ୍ୟୁ ନାଇଁନୁ। ମୁଇଁ ଆପଣମାନଙ୍କର ସାଙ୍ଗେ, କାହିଁକି ଆପଣମାନେ ମତେ ବନେଇଛନ୍, ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗମି ଯେ ଇ ଜିନିଷଟା କହେବାର୍ ଲୋକ୍ ହଉଛନ୍ ସେ କିଏ? ସେ ଆମର୍ ଅଲିଉଡ ଇଣ୍ଡଷ୍ଟ୍ରିର ଲିଡର ଆନ୍ତ କି ଆମର୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିଡର ଆନ୍ତ, କି ସେ ମତେ ଆପଣମାନଙ୍କର ନିକେ ଆନିଥିଲେ, କି ମତେ ଆପଣମାନଙ୍କର ନୁ ଇଣ୍ଟ୍ରୋଡ୍ୟୁସ୍ କରିଥିଲେ, ସେ କିଏ ଆନ୍ତ? ସେ ଆମର୍ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ କି ଆମର୍ ଓଡ଼ିଆ ଇଣ୍ଡଷ୍ଟ୍ରିର କେନ୍ସି କଳାକାରକେ ଆଗକେ ବଢ଼େଇଥିଲେ? ସେ କିଏ ଆନ୍ତ? ମାନେ ଇ ଷ୍ଟେଟମେଣ୍ଟ ଦେବାର୍ ଲୋକ୍ ସେ କିଏ ଆନ୍ତ? ସେ କହିଲେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆମେ ଇଣ୍ଡଷ୍ଟ୍ରିକେ ଆସି ନାଇଁ ଦଉଁ କି କାମ କରି ନାଇଁ ଦଉଁ। କହେବାର୍ ଲୋକ୍ ହଉଛନ୍ ଆଜ୍ଞା ଜନେ। ଆଜ୍ ଅଲିଉଡ ଇଣ୍ଡଷ୍ଟ୍ରିର ସବୁ ମେମ୍ବର୍ସ ମାନେ ମିଶିଥିତେ କି ଅଲିଉଡ ଇଣ୍ଡଷ୍ଟ୍ରିର ସବୁ ଯେତେ ଅର୍ଗାନାଇଜେସନ ଅଛେ, ସବୁ ମିଶିଥିତେ, ତାର୍ ପରେ ସେ ଅର୍ଗାନାଇଜେସନ ହଉ କି ସେ ପୁରା ଅଲିଉଡ ଇଣ୍ଡଷ୍ଟ୍ରି ହଉ, ସେମାନେ ଇ ଷ୍ଟେଟମେଣ୍ଟଟା ଦେଇଥିତେ ବେଲେ ଆମେ ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ଅଛୁଁ, ସମସ୍ତେ ଆମେ ବାହାରବାରଟା ଜେନୁଇନ୍ ହେ ଯେ ଆମେ ବାହାରବାର କଥା ସେ ଟାଇମରେ, ଆଉ ଆମର ହକ୍ ଅଛେ ବାହାରବାର। ଲେକିନ୍ କେନ୍ ଗୁଟେ ପର୍ସନ ଯାହାକେ କି ଆମେ ଜାନି ନାଇଁ, ନା ସେ ଆମକୁ ବଢ଼ାବା ଦେଇଛନ୍, ନା କେଭେ ଆମକୁ ସପୋର୍ଟ କରିଛନ୍, ନା କେଭେ ଆମର ସବୁ ଜିନିଷକେ ଆଗକେ ବଢ଼େଇଛନ୍, ସେ ତାକୁ ଆମେ ରିପ୍ଲାଏ ଦେବାର କାଁ ଦରକାର ଅଛି ଆଜ୍ଞା? ଆଜ୍ ଦେଖୁନ୍, ଇସ୍ୟୁ ହେଇଛେ ଯେ ତାଙ୍କର ଇଣ୍ଟେନସନ କେବେ ଥିଲା କାଏଁ ଯେ ଅଲିଉଡ ଇଣ୍ଡଷ୍ଟ୍ରି ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଭାଗ କରବା ଥିଲା? ନାଇଁ। ଲେକିନ୍ ଆମେ ମାନେ ତାଙ୍କର ଯେନ୍ ଇଣ୍ଟେନସନ, ତାଙ୍କର ଯେନ୍ ମୋଟିଭ ଥିଲା, ଯେନ୍ ଲଢ଼େଇ କରିଥିଲେ, ଯେ ପ୍ରଡ୍ୟୁସର ମାନେ ତାଙ୍କୁ ଯେନ୍ ବ୍ୟାନ୍ କରିଥିଲେ, ସେ ଜିନିଷ ଲଢ଼େଇ ନାଇଁ କରି କରି ଆମେ ଗୁଟେ ଡାଇଭର୍ଟ ହେଇଗଲାନ ଯେ କେନ୍ ଗୁଟେ ଲୋକଟେ ଆମକୁ ଗୁଟେ କାଣା କହେଲା। ମୁଇଁ ଟାକିଥିଲି ଆଜ୍ଞା ଯେ ମୁଇଁ କାଇଁ ଭିଡିଓ ନାଇଁ ବନଉଥି, ଯେ ମୁଇଁ ଦେଖବାର୍ କେ ଚାହୁଁଥିଲି ଯେ ସେ ଯେନ୍ ପୋଷ୍ଟ କରିଛନ୍, ସେ ପୋଷ୍ଟର କିଛି ଭ୍ୟାଲ୍ୟୁ ଅଛେ କେଁ? ମୁଇଁ ଆସଲି, ମତେ ବହୁତ ଫୋନ କଲ୍ସ ମାନେ ଆଉଛେ ଓଡ଼ିଆ ଡବିଂ ଲାଗି। ତ ମୁଇଁ ଜାନଲି ଯେ ସେ ପୋଷ୍ଟର କିଛି ଭ୍ୟାଲ୍ୟୁ ହିଁ ନାଇଁନୁ। ଆଉ ମୋର୍ ହିସାବେ ଗୁଟେ କଳାକାର ମୁହେଁ ଜବାବ ନାଇଁ ଦେଇକରି ଯଦି କଳାକାରୀରେ ଜବାବ ଦେଉଛେ ନା, ସେଟାକେ କହେସନ୍ କଳାକାର। ମାନେ ସବକୁ ରିକ୍ୱେଷ୍ଟ ହେ ଯେ ଇ ଯେନ୍ କଥାଟା ମୁଇଁ କହେବାର୍ ଲାଗି ଯାଉଛେଁ, ଆପଣମାନେ ଟିକେ ଧ୍ୟାନ ଦେଇକରି ଶୁନୁନ୍। ପୋଷ୍ଟରେ ଲେଖା କାଣା ହେଇଛେ ଆଜ୍ଞା? ପୋଷ୍ଟରେ ଲେଖା ହେଇଛେ ଯେ ପଶ୍ଚିମ ଓଡ଼ିଶାର କେନ୍ସି କଳାକାରକେ ଆମର୍ ଇଣ୍ଡଷ୍ଟ୍ରିରେ କାମ କରି ନାଇଁ ଦଉଁ। ରାଇଟ୍? ଲେଖା ହେଇଛେ। ତ ଆମେ ଯଦି ଇ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ ନାଇଁ କରଲା, ଜିତ୍ କାହାର ହେ ଆଜ୍ଞା? ଜିତ୍ ଆମର ହେ କି ତାଙ୍କର ହେ, ଯେ କହିଛନ୍? ସେ ତ ଚାହୁଁଛନ୍ ଯେ ଆମେ ଇନୁ କାମ ନାଇଁ କରୁଁ ବୋଲିକରି। ବିଚାର କରୁନ୍। ତ ଆଇଛେ, ଆପଣମାନଙ୍କର ସପୋର୍ଟ ନୁ ତ ଆଇଛେ ଓଡ଼ିଆ ଇଣ୍ଡଷ୍ଟ୍ରି ନିକି। ସେ ଜିନିଷ କେନ୍ତା ଭୁଲି ଯାଏସନ୍ ଆପଣ? ଆଏଜ୍ ମୁଇଁ ଗର୍ବ ହିସାବେ କହେସି ଯେ ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ସମ୍ବଲପୁରୀ ଇଣ୍ଡଷ୍ଟ୍ରି ମାନେ ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଲିସନର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଭିଅର୍ସ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର ଯେତେ ବି ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇକରି ମୁଇଁ ଆଏଜ୍ ଓଡ଼ିଆ ଇଣ୍ଡଷ୍ଟ୍ରିକେ ଆଇଛେଁ। ଓଡ଼ିଆ ଇଣ୍ଡଷ୍ଟ୍ରି କାଣା? ଓଡ଼ିଆ ଇଣ୍ଡଷ୍ଟ୍ରିର ଲିସନର୍ସ, ଓଡ଼ିଆ ଇଣ୍ଡଷ୍ଟ୍ରିର ଭିଅର୍ସ ଆଉ ଓଡ଼ିଆ ଇଣ୍ଡଷ୍ଟ୍ରିର ସପୋର୍ଟର୍ସ, ତାଙ୍କର ଆଶୀର୍ବାଦ ପାଇଛେଁ। ତ କେହି ଗୁଟେ ଝନେ କହିଦେବା ଯେ ମୁଇଁ ଏତ୍କି ଲୋକ୍ ଯେ ମୁଇଁ କମେଇଛେଁ, ସମ୍ବଲପୁରୀ ଇଣ୍ଡଷ୍ଟ୍ରିର, ଓଡ଼ିଆ ଇଣ୍ଡଷ୍ଟ୍ରିର ଏତ୍କି ଲୋକ୍ ଯେନ୍ ମୁଇଁ କମେଇଛେଁ, ଯାହାଙ୍କର ଆଶୀର୍ବାଦ ମୋର୍ ଉପରେ ଅଛେ, ହେ ଝନକର କଥା ଲାଗି ମୁଇଁ ଛାଡ଼ିଦେମି? ସେ କିଏ ଆଁ? ମତେ ବନେଇଛନ୍ କି ମୋର୍ ସାଙ୍ଗେ ଲିଙ୍କ କରେଇଛନ୍ ଆପଣମାନଙ୍କର ସାଙ୍ଗେ? ଆଜ୍ଞା, ମତେ ବନାବାର ଲୋକ୍ ହଉଛେ ଆପଣମାନେ ସମସ୍ତେ। ଆଉ ମତେ ଡାଉନକେ ବି ପଠାବାର ଲୋକ୍ ହଉଛେ ଆପଣମାନଙ୍କର ହାତେ। ମତେ କାହାରିର ଷ୍ଟେଟମେଣ୍ଟ କି କାହାରିର ବାଇଟ୍ ଇ ସବୁ ମତେ ଅଟକେଇ ନାଇଁ ପାରେ। ସବୁବେଲେ ଭଲ୍ ସେ ବୁଝୁନ୍ ଆଜ୍ଞା, ମତେ ଯଦି ହେଟ୍ କରୁଛନ୍ ନା, ନୋ ପ୍ରୋବ୍ଲେମ୍। କାଲକେ ମୁଇଁ ଆଉ ଇମ୍ପ୍ରୁଭ କରମି, ସେଟା ମୋର୍ ଫଲ୍ଟ ହେ ଯେ ମୁଇଁ ଆପଣମାନଙ୍କର ଭଲ ପାଇବାର ନାଇଁ ନେଇ ପାରିଲି। ଲେକିନ୍ ହେଟ୍ କରୁଛନ୍ ବେଲେ ଗୁଟେ ଜେନୁଇନ୍ ରିଜନରେ ହେଟ୍ କରୁନ୍। ଆଉ ଇ ଟପିକ୍ କେ ନେଇ କରି ମୁଇଁ ସବୁବେଲେ ଶୁନସି ଆଜ୍ଞା, ଏଟା ମୁଇଁ ବହୁତ ଷ୍ଟାର୍ଟ ଜିନିଷ କେବେ କ୍ରିଏଟ୍ ନାଇଁ କରନ୍ କି ମୋର୍ ଲଭର୍ସ ମାନେ, ମୋର୍ ୱେଲ୍ ୱିଶର ମାନେ ଏଟା ନାଇଁ ଯେ ମାନେ ମୋର୍ ଖାଲି ପଜିଟିଭିଟି କେ ଦେଖାସନ୍। ୱେଲ୍ ୱିଶର ହଉଛନ୍ ଯେ ମୋର୍ ନେଗେଟିଭିଟି କେ ବି ଦେଖାସନ୍, ଯେ ମଣ୍ଟୁ, ଆଜ୍ ତୁଇ ଇ ଜିନିଷଟା ଖରାପ କଲୁ, ମଣ୍ଟୁ, ଆଜ୍ ସେ ଜିନିଷଟା ତୁଇ ଖରାପ କଲୁ, ସେଟାକେ କହେସନ୍ ୱେଲ୍ ୱିଶର। ଲେକିନ୍ ଆପଣ ମାନେ ହେଟର ଆତ୍, ସେ ଭଲ୍ କଲେ ବି ହେଟ୍ କରବେ, ଭୁଲ୍ କଲେ ବି ହେଟ୍ କରବେ। ଆଜ୍ ଦେଖୁନ୍, ପହଲା ଯେନ୍ ଜିନିଷ କଥା ଲାଗବାର ଥିଲା ସେଟା କ୍ଲିୟର କରା ହଉଛେ। ମୁଇଁ ଏଟା ନାଇଁ, ଆଜ୍ ଜିନିଷଟା କହେବାର ମାନେ ଏଥିର ସାଙ୍ଗେ କିଛି ଲିଙ୍କ କରବାର ମୋର କିଛି ଇଣ୍ଟେନସନ ନାଇଁ ଥି ଆଜ୍ଞା, ଲେକିନ୍ ଯେହେତୁ ମୁଇଁ ଆପଣମାନଙ୍କର ସାମ୍ନା ନିକେ ଆଜ୍ ଆଇଛେଁ, ଇ ସବୁ ଜିନିଷ କ୍ଲିୟର କି ଗୁଟେ ଭିଡିଓରେ ମୁଇଁ, କାଣା କି ମତେ ଆପଣମାନେ ଆଜ୍ଞା ସପୋର୍ଟ କରିଛନ୍ କାଏଁଥିର୍ ଲାଗି? ଗାନା, ବାଜନା, ନାଚବା କି ମତେ ଇ ଜିନିଷ ଲାଗି ସପୋର୍ଟ କରିଛନ୍। ତ ଇନର୍ ଲୋକମାନଙ୍କର ଯେନ୍ ଭଲ୍ ପାଇବାର ଆପଣଙ୍କର, ମୁଇଁ ନାଇଁ କହେବାର ଯେ ମତେ ଆପଣମାନେ ନାଇଁ ବଢ଼େଇ ବୋଲିକରି। ମୁଇଁ ସବୁ ଜାଗାରେ କହେସି ଯେ ମୁଇଁ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ଆଇଛେଁ। ମୁଇଁ କେବେ କହିଛେଁ କେଁ କି ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ମୁଇଁ ନାଇଁ ଆସି କି ସମ୍ବଲପୁରୀ ଇଣ୍ଡଷ୍ଟ୍ରି କେ କେବେ ଅପମାନ କରିଛେଁ? ଆଜ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରି ନୁ ସମ୍ବଲପୁରୀର ଯେତେ ସପୋର୍ଟର ମାନେ, ଆପଣମାନେ ସମସ୍ତେ ମତେ ଭଲ୍ ପାଇବାର ଦେଲେ ବଲିକରି ମୁଇଁ ଆଜ୍ ଓଡ଼ିଆ ଇଣ୍ଡଷ୍ଟ୍ରି କେ ଆଇଛେଁ, ଆଉ ଇନର୍ ଲୋକମାନଙ୍କର ଭଲ୍ ପାଇବାର ପାଉଛେଁ, ଇନର୍ ଲୋକର ଆଶୀର୍ବାଦ ପାଉଛେଁ। ଆଜ୍ଞା, ଏଟା ମୋର୍ ଭୁଲ୍ ଏ? ଏତ୍କି ଲୋକ୍ କମାବାରଟା ଏଟା ମୋର୍ ଭୁଲ୍ ଏ? ଯଦି ଭୁଲ୍ ଏ ବେଲେ କହିଦଉନ୍ ଯେ, ମାନେ, ଯେ ମୋର୍ ପ୍ରୋବ୍ଲେମ୍ ଅଛେ ଆଜ୍ଞା ହେଟର୍ସ ମାନକୁ। ମୁଇଁ ସବୁବେଲେ ଭାବସି ଯେ ମୋର୍ ଯେତେ ୱେଲ୍ ୱିଶର୍ସ ମାନେ ଅଛନ୍, ତାଙ୍କୁ ଡାଇଭର୍ଟ ନାଇଁ କରୁନ୍ ଆଜ୍ଞା ଆପଣମାନେ। ଆପଣ ହେଟ୍ କରୁଛନ୍, ହେଟ୍ କରୁନ୍ ମତେ। ଲେକିନ୍ ଯେନ୍ ପୋଷ୍ଟ ମାନେ ଛାଡୁଛନ୍, ମାନେ ଯେନ୍ ଜିନିଷ ମାନେ ମୋର୍ ଉପରେ ଏଲିଗେସନ୍ ଲଗଉଛନ୍, ସେ ଜିନିଷର ପୁରା ଫ୍ୟାକ୍ଟ ଜିନିଷ ଦେଖୁନ୍ ଲୋକକୁ, ଡାଇଭର୍ଟ କାଏଁ କରୁଛନ୍? ଆଏଜ୍ ଆଜ୍ଞା ଆମର ଓଡ଼ିଆ ଇଣ୍ଡଷ୍ଟ୍ରିର ଗୁଟେ ଛୁଆଟେ ଆଏଜ୍ ଯେ ଗୁଟେ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ନାଁ କମେଇଥିତା, କେବେ ବି ତାହାକେ ସମ୍ବଲପୁରିଆ ବୋଲି ନାଇଁ କହେତେ, ଆମର କଟକିଆ ପିଲା ବୋଲି କହେତେ।